କାହିଁ ଭାଗବି ବୋ? ଫ୍ରେଣ୍ଡସ୍, ନମସ୍କାର। ଆପଣମାନେ ସମସ୍ତଙ୍କୁ ମୋର୍ ପୁରା ପରିବାର ତରଫରୁ ପ୍ୟାର ଭରା ଗୁଡ୍ ମର୍ଣ୍ଣିଂ। ତ ଫାଇନାଲି ଫ୍ରେଣ୍ଡସ୍, ଏଖେନ୍ ଆମର୍ ଦୁଇଟା ପିଲା କେନ୍ତା ଝଗଡ଼ା କରସନ୍, କାଣା କରସନ୍, ଇ ଦୁଇ ଜଣକର୍ନୁ ନେଇକିରା ମୁଇଁ ବ୍ଲଗ୍ ଷ୍ଟାର୍ଟ କରୁଛେଁ। ଆଜିର ବ୍ଲଗ୍ ଟିକେ ବହୁତ ମଜା ଲାଗ୍ବା, ଭିଡ଼ିଓକେ ଏଣ୍ଡ ପର୍ଯ୍ୟନ୍ତ ଦେଖନ୍ ଆପଣମାନେ। ସୋ ମୋର୍ ନେକ୍ସଟ ବ୍ଲଗ୍ ଥି ଆପଣମାନକେ ଯେନ୍ତା ମୁଇଁ କହିଥିଲି କି ଆମର୍ ଘରେ ଦେଶୀ କୁକୁଡ଼ା କଟିଂ କରମୁ କହିକିରା କହିଥିଲି, ତ ସୋ କଟିଂ କରଲୁ ଫ୍ରେଣ୍ଡସ୍, ଲେକିନ୍ ଭିଡ଼ିଓ ମୁଇଁ ବନେଇ ନି ପାରଲି। କାଲକେ ଇଭିନିଂ ଟାଇମ୍ ଥି ଏତ୍କି ବର୍ଷା ହେଲା, ଏତ୍କି ବର୍ଷା ହେଲା ଯେ ଆଉ ମୋବାଇଲ୍ ବି ସୁଇଚ୍ ଅଫ୍ ହେଇଗଲା, ଚାର୍ଜିଂ ପଏଣ୍ଟ ବି ନି ଥିଲା, ସେଥିର୍ ଲାଗି ମୁଇଁ ବନେଇ ନି ପାରଲି ବ୍ଲଗ୍ସଟା। ସେତାର୍ ଲାଗି ମୁଇଁ ସରି କହୁଛେଁ ଆପଣମାନକେ। ତ ଆଜିର ଗୁଟେ ଛୋଟ୍ଟା ବ୍ଲଗ୍କେ ଦେଖୁଁ, ଆପଣମାନେ ଭିଡ଼ିଓଟା ଏଣ୍ଡ ପର୍ଯ୍ୟନ୍ତ ଦେଖୁନ୍। ଆଉ ଗୁଟେ କଥା ଫ୍ରେଣ୍ଡସ୍, ଯେନ୍ତା କି ମାନେ ମୋର୍ ମାନେ ଅପଲୋଡ଼ କରବାର୍ ଲାଗି ମତେ ପ୍ରୋବ୍ଲେମ୍ ହଉଛେ। କାଁଜେ କହେଲେ ମୁଇଁ ବାହାରେ ରହୁଥିଲି ଟାଇମ୍ ଥିକେ ଜିଓ ସିମ୍ ଗୁଟେ କିଣିଥିଲି। ସେ ଜିଓ ସିମ୍ଟା ଇନେ କମ୍ ନେଟୱାର୍କ ଆଏସି, ତ ମୁଇଁ ଘଣ୍ଟା ଘଣ୍ଟା ବାହାରେ ଜୁଗ୍ସି, ଗୁଟେ ଜାଗା ଥି ସିଗ୍ନାଲ୍ ପାଏସି, ଘଣ୍ଟା ଘଣ୍ଟା ଅପଲୋଡ଼ କରବାର୍ ଲାଗି ଜୁଗ୍ସି, ମେହନତ କରସି, ଆପଣମାନକେ ଟିକେ କିଛି ଦେଖାବି କହିକିରା। ସୋ ଆମର୍ ପୁରା ଛୋଟ୍ଟା ଗୁଟେ ଫ୍ୟାମିଲିକେ ଆପଣମାନେ ସମସ୍ତେ ପ୍ୟାର ଦିଅନ୍ତ, ସମସ୍ତେ ଆମକେ ସପୋର୍ଟ କର ଯେ ମାନେ ଆଗେ ବଢ଼ମୁ ଆମେ କହିକିରା। ଆପଣମାନର୍ ଲାଗି ମୁଇଁ 10 ବଜ ତକ୍, 11 ବଜ ତକ୍ ଅପଲୋଡ଼ କରସି, ଇନେ ରୋଡ଼ ଥି ବସିକିରା, ଇ ଜାଗା ଥି ବସିକିରା କରସି ଏକଲା। ଏକ ତ ହାତୀ ହାତୀ କହେସନ୍, ଫିର୍ ବି ଡରସି, ଫିର୍ ବି ଚାରିଆଡ଼େ ଲାଇଟ୍ ମାରିକିରା ବସିଥିସି, ହେନ୍ତା ମାନେ ଡର୍ ନି ଲାଗେ କହିକିରା। ତ ଆଗେ ଦେଖୁଁ ମୋର୍ ବେଟା କେରା କାଁ କରୁଛନ୍, କାଣା ନି କରୁଛନ୍, ଭିଡ଼ିଓ ଥି ବନିକିରା ରହ। କଣ ପାଏନ୍ ମାରୁଛ କେଁ? ସକାଲୁ ସକାଲୁ ପାଏନ୍ ମାରୁଛ କି? ହେ ଗା? ଜଲକୁଆଁ ମାରସନ୍, ପାଏନ୍ ଥୁଡ଼େ ମାରସନ୍। ଜଲକୁଆଁକେ ମାରସନ୍ ଭେଲ୍, ପାଏନ୍କେ କାଣା ମାରସନ୍? ପାଏନ୍କେ ହିଁ ମାରସନ୍। ଏଁ? ପାଏନ୍କେ ନି ମାର। ପାଣି ବାହାର କରସନ୍ ଲଲକୁଆନୁ କହ। ପାଏନ୍ ବାହାରସନ୍ ଲଲକୁଆନୁ କି, ହେଁ? ହାଏ କରିଦେ ବାବୁ, ହାଏ କରିଦେ, ହାଏ କରିଦେ। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ କହ, ଗୁଡ୍ ମର୍ଣ୍ଣିଂ ସବୁ, ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍ କହ। ଆଇଥିତୁ କିନି ଘରକେ ପିଠା ଖାଇଲେ ହି। ହେଁ? ଆତ କିନି ଘରକେ। ପିଠା ଖାଇଲେ। ସେ ଦେଖଲା ଲେଖେ ଲାଗୁଛେ ଭିଡ଼ିଓ ଥି ବେଲେ ହେଟା କହୁଛେ, ଏକଲା ଏକଲା ପିଠା ଖାଏସ କାଏଁ କହିକିରା କହୁଛେ ନା ଆଉ। ନା? ସରସ୍ୱତୀ ପାଏନ୍ ଆନୁଛନ୍। ଚା ପିମେ ଏଖେନ୍, ଆମେ ପିଇ ସାରିଦେନୁ ନା, ନା ବାବୁ? ଚା ପିଇଲୁ? ଚା ପିଇଲୁ କି ବାବୁ? ଋଷଭ, ଚା ପିଇଲୁ? ହେଁ? ଚା ପିଇଲୁ? ଚା ପିଇଲୁ? କେତେ ପିଇଲୁ କହ? କେତେ ପିଇଲୁ? କେତେ ପିଇଲୁ ଚା? ଚା କେତେ ପିଇଲୁ ବେଟା ଚା? ଆଜ୍ କାଣା ବନାବ ଆଜ୍? ନି ଜାନି। ତମେ ନି ଜାନ ବୋଲେ କିଏ ଜାନବ? ଆଉ ଗୁଟେ ବତକି ହେଲା ସନ। କାଁ ହେଲା ବାବୁ? କାଁ ହେଲା ବାବୁ? ତ ଫ୍ରେଣ୍ଡସ୍, ଫାଇନାଲି ଆମର୍ ପିଲାଗୁରା ଦୁଇଟା ଚା ପିଇଦେଲେ, ସନମ ରିଷଭ ଚା ପିଇକିରା ସରାଲେ। ଏଖେନ୍ ଟିକେ ଖେଲମେ ହେଇକିରା, ଖେଲବାର ଟାଇମ୍ ହେଇଗଲା। ଚଲ ଖେଲ। ହାଇ କର। ଫାଇନାଲି ରିଷଭ ଆଉ ସନମ ଦୁଇ ଭାଇ ସାଇକେଲ ବୋହରାଲେ ଏଖେନ୍, ଏଖେନ୍ ଚଲାମେ। କାହିଁ ଭାଗବି ବୋ? ତୁଇ ବସ୍। ତୁଇ ବସ୍। ଚଢ଼, ଚଢ଼। ରିଷଭ ଧର୍ ଦେ ତୁଇ। ଚଢ଼, ଚଢ଼। ମୁଇଁ କାହିଁ ଧରି ଯିବି? ଏକଲା ଏକଲା ଶିଖ। ରିଷଭ ଧର୍ ଦେ ବାବୁ। ରିଷଭ ଧର୍ ଦେ ବେଟା। ହଁ। ହାଦେ, କାଇଛେ? ତ ଇ ଆମର୍ ସାନ ପିଲା କଥା ଲାଗିଲେ ନିହା ଜାନେ, ଖାଲି ହା କହିସି। ଇଟା ଫୁଙ୍ଗଡ଼ା ଗୁଟେ ହେଇଯାଇଛେ, ଚକୋଲେଟ୍ ଖାଇ। ଫୁଙ୍ଗଡ଼ୁ ହେଇଯାଇଛେ ନା ବାବୁ, ହେଁ? ଦାନ୍ତ କେବେ ଆଏବା ତୋର୍? ଦାନ୍ତ କେବେ ଆଏବା? ତୋର୍ ଦାନ୍ତ ଦେଖା, ତୋର୍ ଦାନ୍ତ। ତୋରଟା ଭଲ ଅଛେ, ତୋରଟା ଖରାପ ହେଇଯାଇଛେ, ତାର ଚକୋଲେଟ୍। ତ ଫ୍ରେଣ୍ଡସ୍, ଫାଇନାଲି ଏଦେ ଯେନ୍ତା କି ବଡ଼ ପିଲା ସାଇକେଲ ଶିଖ୍ବି କହେଲା ବେଲେ ସାନଟା ବି ଚଲାବାର୍ ଲାଗି ଇଏ ରେନ୍ ଭେଜ୍ କରୁଛେ। ବେଲେ ତାର୍ ଲାଗି ବି ଛୋଟ୍ଟା ଗୁଟେ ହେଦେ ବହରେଇ ଦେଇଛୁଁ ସାଇକେଲ ଥି, ସେଟା ଫିଟ୍ କରିଦେମୁ, ବାନ୍ଧିଦେମୁ ଇକରା ବଟ୍ ଥି ଶିଖ୍ମେ ହେଲେ ସେ ଛୋଟ୍ଟା ହେଦି ଘିଚି ହେବା, ସେ ଟାନି ହେବା ରସି ଥି ହେଲେ ତାକେ ବି ଭଲ୍ ଲାଗ୍ବା। ବାନ୍ଧ। ଦେଖିପାରୁଛ ଆପଣମାନେ କେନ୍ତା ଯାଉଛନ୍ ଦେଖ, ହେନ୍ତା ସିଷ୍ଟମ୍ କରାହେସି ଇଗିରାଇ। ମାନେ ଜଣେ ସାଇକେଲ ଧରଲେ ଆଉ ଗୁଟେ ଛୋଟଟା ବି ତାର୍ ସାଇକେଲକେ ବହରେଇ ଦେସି, ହେନ୍ତା ଦିଗି। ଫ୍ରେଣ୍ଡସ୍, ଫାଇନାଲି ଏଖେନ୍ ଆଉ ବସାବାର୍ ଲାଗି କହୁଛନ୍ ଇ ଦୁଇ ଭାଇ। କି ପରିଶାନ କରୁଛନ୍ ଯେ ନି କହ। ହେଁ? ଯାହାକେ ବି କହୁଛନ୍, ଚଲ ସାଇକେଲ ଚଲା, ସାଇକେଲ ଚଲା କହିକରି ଏନ୍ତା ପରିଶାନ କରଛନ୍। ଇଗିରା ଗୁଟେ ଚରୁହା ଦରକାର ଇଗିରା। ହେଲେ ହେବା। ଚଲ, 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 ଚଲ। ଏ ଦେଖିପାରୁଛ, ଛୋଟଟା ବି କେନ୍ତା ବସିଛେ ଯେ। ବାବୁ, ଧୀରେ ଧୀରେ ଚଲାବ, ହେଁ। ତ ଫ୍ରେଣ୍ଡସ୍, ଏଖେନ୍ ମତେ ବୁଲାବାର୍ ଲାଗି ପଡୁଛେ ଏଦେ। ପଦ୍ ଦି ବଡ଼ଟା ବସିଛେ, ଡୋର୍ ଥି ବାନ୍ଧି ଦେଇଛୁଁ। ସାନ୍ଟା ବି ଇନେ ପଦ୍ ଦି ବସିଛେ ଏଦେ। ଏଖେନ୍ ସାନ୍ଟା କହେଲା ତୋର୍ ସଙ୍ଗେ ବସବି କହେଲା। ହଏ ବୋ ଯିମା ର, କାଏଁଯେ କିର୍ଲଉଛୁ କେନେ? ଥକା ଲାଗିଯାଇସି। ସରସ୍ୱତୀ ଏଖେନ୍ ଲଲକୁଆଁ ଯାଇଥିଲେ, ଲଲକୁଆଁନୁ ପାଏନ୍ ଆନଲେ, ଶାଢ଼ୀଟା ତାଙ୍କର ଭିଜିଗଲା, ସେଥିର୍ ଲାଗି ଏବେ ଚେଞ୍ଜ କରିଦେଲେ, ନାଇଟି ପିନ୍ଧିଦେଲେ। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆପଣମାନେ କେମିତି ଅଛ? ଭଲ୍ ଅଛନ୍ ସେମାନେ, ଲେକିନ୍ କମେଣ୍ଟସ୍ ଥି କହିଛନ୍ କି ତମର୍ ଭଏସ୍‌ଟା କଲେ କନ ଆଏସି କହିକରା। ସୋ ଭଏସ୍ ଟିକେ ଦେବ ଇଥିକି, ଆଟେ କହେବ ହେଲା। ଓକେ। ନେକ୍ସଟ ବ୍ଲଗ୍ସ ଥି କହିଥିଲେ ନା ସରସ୍ୱତୀ, ମାନେ ଭଏସ୍‌ଟା କମ୍ ଆଏସି ଯେ ଆଟେ କର କହିକରା ବ୍ଲଗ୍ସ ଥି କମେଣ୍ଟ କରିଥିଲେ ଫ୍ରେଣ୍ଡସ୍ ମାନେ। ଆଟେ କରବ ଆଗନୁ, ହେଁ? ଓକେ। ତାହାକର କାମ କରୁଛନ୍, ଯ। ଫ୍ରେଣ୍ଡସ୍, ଆଜିର ବ୍ଲଗ୍ ଆମର ଏତ୍କି ଥିଲା। I Hope କି ଆପଣମାନକେ ଭଲ୍ ଲାଗିଥିବା ଛୋଟ ଗୁଟେ ଆମର ପରିବାରର ବ୍ଲଗ୍ସ। ଭଲ୍ ଲାଗଲା ହେଲେ ଭିଡ଼ିଓଟା ସେୟାର ଆଉ ଗୁଟେ ଛୋଟ ଗୁଟେ ଲାଇକ୍ କରିଦେବ, ଆଉ କମେଣ୍ଟସ୍ ବକ୍ସରେ ମୋର୍ ଦୁହି ବେଟା ଲାଗି ମିଠା ମିଠା କିଛି କଥା କହିଦେବ। ଏଖେନ୍ ଆଗେ ବନଉଛେଁ କି ନି ବନଉଛେଁ ଆପଣମାନକେ ନି କହେ, କାଏଁଯେ କହେଲେ ମୌସମ ଟିକେ ଭଲ୍ ନିନ ଆମର ଦି। ବର୍ଷା କେତେବେଲେ ବି ହୋଇପାରେ, ଧୁକା କେତେବେଲେ ବି ହୋଇପାରେ। ସୋ ଆଗେ ଯେତ୍କି ଟାଇମ୍ ମତେ ମିଲବା, ମୁଇଁ ଆପଣମାନକେ ଅଲଗା କିଛି ଆପଣମାନକେ ନିଶ୍ଚୟ ଦେଖାବି। Bye bye.